ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ମୁଇଁ ଅର୍ଚନା ସ୍ୱାଗତ କରୁଛେଁ ଆପଣମାନଙ୍କର ଚ୍ୟାନେଲ ଅର୍ଚନା ସମ୍ବଲପୁରୀ ବ୍ଲଗକେ। ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ଆଜି ହଉଛେ ଶୁକ୍ରବାର, ଆଉ ଏଟା ସକାଳ ଟାଇମ୍ ଏ, 8:15 ହେଇଛେ। ମୁଇଁ ଗାଧି ଗୁଧା ସାରିଲିନ, ପୂଜା ବି କରି ସାରିଲିନ, ପରୀ ସ୍କୁଲ ଲାଗି ବାହାରୁଛେ। ତାପରେ କାଣା ବନାମି, ଜଲଖିଆ ବନାମି, ଖାଇକରି ସ୍କୁଲ ଯିବା। ଆଉ ରନ୍ଧାରନ୍ଧି କାଣା କରମି, ଯାଣା ବି କରମି, ଦେଖାମି ଆପଣମାନଙ୍କୁ। ଆଉ ବର୍ଷା ହେଇଥିଲା କାଲି ରାତି, ଆଜି ଟିକେ ଉଦା ଉଦା ହେଇଛେ, ବେଲେ ଖରା ନି ହେବାର, ଥଣ୍ଡା ପାଗ କରିଛେ, ଭଲ୍ ଲାଗୁଛେ। ଖରା ହେଲେ ତ ଏତ୍କି ବେଲକେ ପୁରା ଏତେ ଖରା ହଉଥିସି, ପୁରା ଗରମ ଲାଗୁଥିସି, ରହି ବି ନି ହେବାର। ଖରା ମାସ ଲେଖେନ୍ ଗରମ ଲାଗୁଛେ, ବାକି ଆଜି ଥଣ୍ଡା ଲାଗୁଛେ। ଆଉ କାଣା କହେମି ବୋଲୁଥିଲି, ମୁଇଁ ଯାଏସି ରନ୍ଧା କେ, କାଣା ଗୁଟେ ଜଲଖିଆ ବନାସି, ସେଟା ଦେଖାମି, ତାପରେ ଫେର୍ କଥା ହେମା। ଏଇଟା ମୁଇଁ କୁଣେଇ ହଉଥିଲି, ବେଲେ ଏଇଟା ସକାଲୁ ସକାଲୁ, 6:30 ହେଇଥିଲା। କୁଣେଇ ହଉଥିଲି, ସବୁ ମୋର୍ ଘରର୍ କାମ୍ କରି ସାରିଥିଲି ନ, ସବୁ ବନ୍ଧା ବନ୍ଧି ପୁଛା ପୁଛି ସବୁ ସରିଥିଲା ନ। ତାପରେ ଏଇଟା ଗାଧବାର୍ ଆଗରୁ ମୁଇଁ କୁଣେଇ ହେଇ ଦେସି, ତାପରେ ବାଲ୍ ପଡ଼ସି, ମତେ ଭଲ୍ ନି ଲାଗେ। ହେଥିଲାଗି ଖଟ୍ର ଉପରେ ଏଇଟା ଗୁଟେ ପକେଇଛେଁ, କପଡ଼ା ପକେଇଛେଁ, ଆଉ ସେଥିରେ କୁଣେଇ ହଉଛେଁ। ବେଲେ ଏବେ ବାଲ୍ ମାନେ ନା ବହୁତ ଝଡୁଛେ, ଏଥିରେ କୁଣେଇ ହେଇ ଦେସି ଆଗ, ଆଉ ବାଲ୍ ସବୁ ପକେଇ ଦେସି, ଆଉ ସେ କପଡ଼ାକେ ଝାରି ଦେସି ବାହାରେ। ଗାଧବାର୍ ଆଗରୁ କୁଣେଇ ହେଇଦେଲେ କାଣା କି ବାଲ୍ ବୁଲା ପଡ଼ିଥିସି, ସବୁ ସଫା ହେଇଯାଏସି, ଭଲ୍ ଲାଗ୍ସି। ଆଉ ଗାଧି ସାରିଲା ପରେ କୁଣେଇ ହେଲେ ମତେ ଭଲ୍ ନାଇଁ ଲାଗେ। ହେଥିଲାଗି ଆଗରୁ ଜଟ୍ ଜୁଟା ଛଡ଼େଇ କରି କୁଣେଇ ହେଇ ଦେସି। ଆଉ କାଣା କି ପଛେ ଗାଧସି। ହେଟା କାଣା ଗୁଟେ କହି ଆସିଥିଲେ ହଜବେଣ୍ଡ ଆଉ ପଲାଲେ। ହେଟା ଶାଗ୍ ଆନିଥିଲା କାଁ ହେଲେ ତ କହି ଆସିଥିଲେ। ମୋର୍ କାମ୍ ଥିଲା, ହେଥିଲାଗି ମୁଇଁ ନି ଘିନିନ ଆଜି ଶାଗ୍। ହେଇଗଲା ଦେଖୁନ୍, କୁଣେଇ ସାରିଲି। ଏଇଟା ଚାଦର ବୋଲଛେଁ, କପଡ଼ାକେ ନେଇକରି ବାହାରେ ଝାରି ଦେମି। ସବୁ ବାଲ୍ ମାନେ ଏଟା ସବୁ ରଖିଛେଁ। ବାଲ୍ ମାନେ ବହୁତ ଝଡୁଛେ ତ ସବୁ ଗୁଟେ ଜରିରେ ମୁଇଁ ରଖ୍ସି, ରଖିଦେଇଛେଁ। ଏଟା ତଲୁ ବି ସଫା କରିଦଉଛେଁ, ପଡ଼ିଛେ କାଁ ବୋଲି ଦେଖୁଛେଁ। ତାପରେ ଏଟା ଗାଧିକରି ଆସ୍ଲି ଆଉ ମାଖୁଛେଁ। ବେଶୀ କିଛି ନି, ପାଉଡର ଟିକେ ଆଉ କ୍ରିମ୍ ଟିକେ, ପଣ୍ଡ୍ସ, ବେଶୀ କିଛି ନି ଲଗେ। ତାପରେ ପୂଜା କର୍ମା। ମାଖି ସାରିଲି, ତାପରେ ଏଟା ପୂଜା କରିଦଉଛେଁ। ଏଟା ହଜବେଣ୍ଡ ନା, ସେ ଆମର୍ ତୁଲସୀ ଗଛ୍ ଛୋଟ୍ ଥିଲା କିନି, ତ ଉପରକେ ତୁଲସୀ ଗଛ୍ ଟିକେ ବଡ଼ଟା ଆନି ଯାଇଥିଲେ, ଆନିକିରି ଲଗେଇ ଦେଇଛନ୍ ବାହାରେ। ଏଟା ଧୂପକାଠି ନେଇକରି ମୁଇଁ ଯାଉଛେଁ, ତୁଲସୀ ଗଛେ ପାଏନ୍ ଦେମା। ଏଟା ଦେଖୁନ୍, ଟିକେ ବଡ଼ଟା ଆନିଛନ୍ ଆଉ ଲଗେଇ ଦେଇଛନ୍। ମୁଇଁ ଯେନ୍ ଆଗରୁ ଲଗେଇଥିଲି ତୁଲସୀ, ଟିକେ ଛୋଟ୍ ଥିଲେ, ବୋଲେ ସେଟା ନି ଦିଶୁଥାଇ, ପାଏନ୍ ଦେଲେ ବୁଡ଼ି ଯାଉଥିଲେ, ହେଥିଲାଗି ଟିକେ ବଡ଼ଟା ଆନିକରି ଲଗେଇଛେଁ। ପୂଜା ସରଲା, ତାପରେ ରନ୍ଧା ଘରକେ ଯିମା, କାଣା ବନାମା ଜଲଖିଆ। ଫ୍ରିଜ୍ କେଟା ମୁଇଁ ଖୁଲ୍ଲି, ଆଉ କାଣା ଅଛି କେଁ ଦେଖୁଥିଲି। ତାପରେ ଏଟା କାଣା କରମି ବୋଇଲି, ଆଉ ପାଏନ୍ ଟିକେ ପିଇଲି। ସକାଲୁ ଖାଲି ପେଟେ ଥିଲେ ବେଲେ ଭଲ୍ ନାଇଁ ଲାଗେ, ପେଟ୍ ଗରମ୍ ହେଇଯାଏସି। ଏଟା ଦହି ମୁଇଁ ରାତିରେ ଦହି ବନେଇଥିଲି ଆଉ ରଖିଦେଇଥିଲି। ଦେଖୁନ୍ କେନ୍ତା ବଢ଼ିଆ ହେଇଛେ ଦହି। ଦହି ମୁଇଁ ବାହାରୁ ନି ଅନାବାର୍ ନ ଏବେ। ଗୁରସ୍ ଯେନ୍ ରଖୁଛେଁ ନିକେଁ, ହେଥିରୁ ଦହି ବନେଇ ଦଉଛେଁ। ଯେଭେ ଯେନ୍ ଦିନ ଦରକାର୍ ଥିଲେ ବନେଇ ଦେସି, ଆଉ ଯେନ୍ ଦିନ ଦରକାର୍ ନି ଥିଲେ ନି ବନେ। ଯେନ୍ ଦିନ ଆମିଲା ବନାବାର୍ ଥିବା କି ଯଦି ମାନେ ଖାଇବାର୍ ଥିବା ବେଲେ ଦହି ଆଗର୍ ଦିନ ବନେଇ ଦେସି। ଏଟା ପରିବା ବାଲା ଆସ୍ଲା, ବାହାରକେ ଦେଖୁଥିଲି, ଡାକ୍ଲା। ଠିକ୍ ଟାଇମ୍ରେ ଆଏସି ବେଲେ ସକାଲୁ ନା ବହୁତ କାମ୍ ଥିସି। ତାପରେ ପରିବା ବାଲା ଆଏସି। ଦେଖୁନ୍, ଏଟା କୁବି ଗୁଟେ ଘିନ୍ଲି, ବାଇଗନ୍ ଏଟା ଅଧା କେଜି ବାଇଗନ୍, ବାକି ଆଉ ଦୁଇଟା ମୁଇଁ ଆନିଛେଁ ଫେର୍। ଟିକେ କଣା ଥିଲା ଗୁଟେ, ତ ଅଧିକା ଆନିଛେଁ। ଏଟା କର୍ଲା 10 ଟଙ୍କାର କର୍ଲା ଏଟା। ଆଉ ଇଟା ଲକି, 20 ଟଙ୍କା ଇଟା। ବାଇଗନ୍, ମିର୍ଚା, ଧନିଆ ପତର୍। ଧନିଆ ପତର୍ ଆଉ ମିର୍ଚା 5 ଟଙ୍କା, ଆଉ ବାଇଗନ୍ 15 ଟଙ୍କା ବୋଧେ, ଆଉ ଲକି 20 ଇଟା। ଆଉ ଇଟା ଜହ୍ନି, ଇଟା ଜହ୍ନି ଇଟା 20 ଟଙ୍କା। ଇଟା ବାହାରେ ରଖିଦେଇଛେଁ ମୁଇଁ, ଧୁଇକରି ଫେର୍ ଭିତରକେ ନେମି, ବୋଇଲେ ବେସିନ୍‌କେ ନେମି, ଧୁଇଦେମି ଆଉ ରଖ୍ମି। କଷି ଜହ୍ନି ଏ, ଭଲ୍ ଲାଗ୍ସି ଏନ୍ତାଟା, ଏନ୍ତା ମାସେ ମିଲ୍ସି ଇଟା। ଆଉ ଜହ୍ନି ଦୁଇ ପ୍ରକାର ମିଲ୍ସି, ବାକି ପିତା ଲାଗ୍ସି ଗୁଟେ ଗୁଟେ, ଇଟା ବି ଗୁଟେ ଗୁଟେ ପିତା ଲାଗ୍ସି। ଏଟା ପଛେ ଧୁଇମି, ଏବେ ତ ଧୁଇ ନି ପାରେ, ଏବେ ବହୁତ କାମ୍ ଅଛେ। ଏବେ ଧୁଇଲେ ଲେଟ୍ ହେଇଯିବା, ହେଥିର୍ଲାଗି ପଛେ ଧୁଇ ଧୁଆ କରି ରଖ୍ମି। ଆଘ ମୁଇଁ ଜଲଖିଆ ବନେଇ ଦେସି। କର୍ଲା ବାକି ବହୁତ ବଢ଼ିଆ ଅଛେ, କୁବି ବି ବଢ଼ିଆ ଅଛେ। ଏଟା ଖୁରି ବାହାର କରିଛେଁ, ଅଟା ଚିଟକିମା। ଅଟା ଚିଟକୁଛେ, ଏଟା ମୁଇଁ ପରଟା ବନାମି। ବହୁତ ଲେଟ୍ ହେଇଯାଇଥିଲା ନ, ପରି ଯାଏସି 9:30 ବଜେ। ଦେଖୁନ୍, ଏଟା ମୁଇଁ ପରଟା ବନେଇ ଦଉଛେଁ। ଏଟା ପରି ସାଙ୍ଗେ ମୁଇଁ କଥା ହଉଥିଲି। ଗୁଟେ ଆଡ଼େ ବେଲି ବେଲି ଆଉ ଗୁଟେ ଆଡ଼େ ସେଙ୍କି ଦେଲି ମୁଇଁ, ହେଇଗଲା ଜଲ୍ଦି। ହେଇଗଲା ପରଟା, ତାପରେ ପରିକେ ଦେଇ ଦଉଛେଁ ମୁଇଁ ଖାଇବାର୍ ଲାଗି। ଦେଖୁନ୍, ଏଟା ଖାଉଛେ। ମୁଇଁ କିଛୁ ତରକାରୀ ବନେଇ ନି ପାରଲି କି ଭଜା ବନେଇ ନି ପାରଲି, ଦହି ସାଙ୍ଗେ ଖାଉଛେ। ଦହିରେ ନୁନ୍ ଦେଇଛେ, ମିର୍ଚା ଗୁଣ୍ଡ ଟିକେ ଦେଇଛେ ଆଉ ଜିରା ଗୁଣ୍ଡ, ଆଉ ଦହି ସାଙ୍ଗେ ଖାଉଛେ। ଖାଇ ସାରଲା, ତାପରେ ଏଟା ବାହାରୁଛେ ସ୍କୁଲ ଯିବାର୍ ଲାଗି। ହଜବେଣ୍ଡ ତାହାକେ ସ୍କୁଲରେ ଛାଡ଼ିଦେବେ ଆଉ ସେ ଆସିକରି ଦୁକାନ ଖୋଲବେ। 9:30, 9:35ରେ ସ୍କୁଲ ଯାଏସି। ଠିକ୍ ସ୍କୁଲକେ ପହଞ୍ଚୁନ୍ ପହଞ୍ଚୁନ୍ ବେଲେ 10କେ ଆଉ 10 ମିନିଟ୍ ଥିସି। ବର୍ଷା ଟିକେ ଟିକେ ହେଇଛେ, ଦୁଆର୍ କେନ୍ତା ଆମର୍ ଉଦା ଦିଶଛେ ଦେଖୁନ୍। ତାପରେ ଏମାନେ ଗଲେ, ମୁଇଁ ବି ଜଲଖିଆ ଖାଇ ସାରଲି। ତାପରେ ଏଟା ସେ ଜହ୍ନିକେ ଧୁଇ ଧୁଆ କରି ଆନଲି, ରଖିଦେଲି, ଆଉ ଏଟା କାଟୁଛେଁ। ଜହ୍ନିର ନା ଅଧା ପୁରା ଛାଲି ବାହାରସି ଆଉ ଅଧା ତାର ବାହାରସି ଜହ୍ନି। ଏଟା ସବୁ ଜହ୍ନିକେ କାଟବ ବେଲେ ନା ଅଧା ଘଣ୍ଟା ଲାଗ୍ବା। ତ ମୁଇଁ ନି ଚାଖିନ ଆଉ କାଟିଦେଲି। ଅଧା କାଟଲି ଆଉ ଅଧା ରଖିଦେଲି ଫ୍ରିଜରେ। ନି ଚାଖିନ ତ ତରକାରୀ ଯେତେବେଲେ ହେଲାନି କେଁ ବେଲେ ସନ୍ତଲା ବନେଇଥିଲି ଜହ୍ନିର। ଦେଖିବେ ଆପଣମାନେ, ସନ୍ତଲା ବନେଇଥିଲି, ସନ୍ତଲା ପୁରା ପିତା ଲାଗ୍ଲା, ପିତା ଲାଗ୍ଲା ତ ସେଟା ମୁଇଁ ଫିକିଦେଲି। ଅଧା ମୁଇଁ ଖାଇଲି ଖାଲି ଟିକେ ଯାଏ, ଆଉ ବାକିଟା ସବୁ ଫିକିଦେଲି ମୁଇଁ। ଦେଖୁନ୍, ଏଟା ଭାତ୍ ବସା ହେଇଛେ ମୋର୍। ଭାତ୍ ହେଇଗଲା, ତାପରେ ଏଟା ଏଥିରେ ଜହ୍ନି ବନାମା, ହେଥିର୍ଲାଗି କଢ଼େଇ ବସେଇଦେଲି, ଆଉ କଢ଼େଇରେ ତେଲ୍ ଦେଇଦେଲି, ଆଉ ସୁର୍ଷୋ ଟିକେ ଦେଲି, ଆଉ ଶୁଖା ମିର୍ଚା ଗୁଟେ ଦେଲି। ଆଉ ଏଟା ହଲ୍ଦି ଟିକେ ଦେଲି, ଆଉ ଏଟା ନୁନ୍ ବି ଦେଇଦେଲି, ଆଉ ଜହ୍ନିକେ ଦେଇଦେମା। ଜହ୍ନିରେ ବହୁତ ପାଏନ୍ ବାହାରସି, କେତେ କେତେ ପାଏନ୍ ବାହାରସି। ଆଉ ଏଟା ମିଶେଇଦେମା। ଏଟା ରାନ୍ଧଲି ମୁଇଁ ଏତ୍କି ମେହନତରେ, ବାକି ପିତା ଲାଗ୍ଲା, ମୁଇଁ ଏକ୍ଲା ଖାଇକରି ବାକିଟା ଫିକିଦେଲି ସବୁ। ପରି ବି ନି ଖାଏଲା, ଛାଡ଼ିଗଲା। ହଜବେଣ୍ଡ ଖାଇଲେ, ଟିକେ ଯାଏ ଖାଇଲେ, ସାନେ ସୁରାଙ୍ଗରେ ଖାଇଲେ, ଆଉ ଅଧା ନି ଖାଇ। ଏଟା ମୋର୍ ଡବାରେ ହଲ୍ଦି ସରିଯାଇଛେ, ତ ମୁଇଁ ଦେଖୁଥିଲି, ହେଟା ସୁର୍ଷୋ ବାହାର କଲି। କାଣା କି ମାଛ୍ ଟିକେ ଭାଜଲାଟା ଅଛେ, ସେଟାକେ ମୁଇଁ ବେସର ବନାମି। ଜହ୍ନି ହେଇଗଲା, ଏଥିରେ ଆଉ ଟିକେ ଗୁରସ୍ ଦେମି ଖାଲି, ଗୁରସ୍ ନି ଦେବାର୍, ଗୁରସ୍ ଟିକେ ଦେମି। ତାପରେ ଇଟା ସେଟା ହେଇଗଲା, ଜହ୍ନି ହେଇଗଲା, କାଢ଼ିଦେଲି, ଗୁରସ୍ ଦେଇଦେଲି। ଟିକେ ଗରମ ଇଟା ହେଇସାରିଲା ପରେ ଇଟା ଗୁରସ୍ ଦେଲି। ବୋଇଲେ ଗୁରସ୍ ଛିଡ଼ି ଯିବା ବୋଲିକିରି ଟିକେ ଥଣ୍ଡା ହେଲା ପରେ, ଜହ୍ନି ଟିକେ ଥଣ୍ଡା ହେଲା ପରେ ଗୁରସ୍ ଦେଇଦେଲି। ଏଟା ତେଲ୍ ଦେଇଦେମା। ଇ କଢ଼େଇରେ ମୁଇଁ ଚିପ୍ସ କରିଥିଲି ସେଦିନ, ସେ ତେଲ୍ ରହିଯାଇଥିଲା, ତ ସେଥିରେ ତେଲ୍ ଦେଇଦେଲି ଏଟା କଢ଼େଇରେ। ଆଉ ଏଟା ପିଆଜ ଦେଇଦେମା। ମୁଇଁ ସେ ସୁରସୋ, ଲେସୁନ୍ ଆଉ ଅଦା ଟିକେ ଦେଇକରି ସୁରସୋ ବେସର ବାଟି ଆନିଛେଁ। ତାପରେ ଏଟା ହଲ୍ଦି ଗୁଣ୍ଡ ଟିକେ ଦେଲି ଏଥିରେ, ନୁନ୍ ବି ଦେଇଦେଲି। ଆଉ ବେସର ବି ଦେଇଦେଲି, ଆଉ ଟିକେ ଯା ପାଏନ୍ ଦେଇଦେଲି। ଟମାଟୋ ଗୁଟେ କାଟିଛେଁ ହେଟା, ଗୁଟେ ଟମାଟୋ ସବୁ ଦେଇଦେଲି। ସବୁ ମସଲା ଦେଇକରି, ସବୁ ମସଲା ବେଲେ ମିର୍ଚା ଗୁଣ୍ଡ ଦେଲି, ହଲ୍ଦି ଗୁଣ୍ଡ ଦେଲି, ଆଉ ଟମାଟୋ ଦେଲି, ନୁନ୍ ବି ଦେଇଦେଲି, ବେସର ଦେଇଦେଲି, ଆଉ ମିଶେଇକରି ଘାଣ୍ଟିକରି ଏଟା ବସେଇଦେଲି। ଦେଖୁନ୍, ବେସର ଭାଜି ହେଇଗଲାନ, ଟିକେ ଯା ପାଏନ୍ ଦେଇଦେମା। ଏଟା ମାଛ୍ ଭାଜଲାଟା ଥିଲା, ରଖା ହେଇଥିଲା, ସେଟା ଦେଇଦେଲି। ଆଉ ଏଥିରେ ମୁଇଁ ଦହି ଦେମି, ତାହେଲେ ଦହିବାଲା ମାଛ୍ ବନାମି, ବେସର। ଏଟା ଟିକେ ଫୁଟବା। ଏଟା ଦହି ଦେଖୁନ୍, ମୁଇଁ ଫେଣ୍ଟି ଦେଇକି ରଖି ଦଉଛେଁ ଦହିକେ। ଫୁଟିଗଲାନ ଦେଖୁନ୍ ମାଛ୍ ବି। ତାପରେ ଟିକେ ଥଣ୍ଡା ହେଲା ପରେ ଦହି ଦେଇଦେଲି, ବେଲେ ଆଗରୁ ଛିଡ଼ି ଯିବା, ଫାଟି ଯିବା ଦହି। ହେଥିଲାଗି ଟିକେ ଥଣ୍ଡା ହେଲା ପରେ, ମାଛ୍ ଟିକେ ଥଣ୍ଡା ହେଲା ପରେ ତାର୍ ଝୋଲ୍, ହଁ, ଦହି ଦେଇଦେଲି ଆଉ ଘାଣ୍ଟି ଦେଲି। ଏଟା ହଜବେଣ୍ଡ ଆସ୍ଲେନ, ତାକର୍ ଲାଗି ମୁଇଁ ବାଢ଼ି ଦଉଛେଁ। ପରୀ ବି ଆସ୍ଲାନ, ସେ ଭୋକ୍ ଲାଗୁଛେ ଆଗ ଖାଇମି ବୋଇଲେ, ତ ତାକର୍ ଲାଗି ବାଢ଼ିଦେଲି। ଏଟା ପରୀ ଆଉ ମୋର୍ ଲାଗି ବାଢ଼ୁଛେଁ। ପରୀ ସ୍କୁଲରୁ ଆସୁନ୍ ସାର୍ ନି ଖାଏଁ, ନି ଖାଏଁ ବୋଲୁଥିସି, ବୋଇଲେ 10 ମିନିଟ୍ ଇଆଡ଼ୁ ସିଆଡ଼ୁ ହେଇକରି ଗହଲେଇ ଦେସି ଆଉ ତାପରେ ପଛେ ଫେର୍ ଖାଏସି। ଦେଖୁନ୍, ମୁଇଁ ଏଟା ଜହ୍ନି ବାଢ଼ୁଛେଁ, ବାକି କିହେ ନି ଖାନ୍। ଏଟା ମୋର୍ ଭାତ୍ର ଉପରେ ମୁଇଁ ନେଇଗଲି, ମୁଇଁ ଖାଇଦେଲି। ଖାଇ ଖୁଆ ସାରଲୁଁ, ବାସନ ବି ମଜା ସାରଲା, ତାପରେ ମୁଇଁ ଟିକେ ଶୁଇଲି, ଆଉ ଶୁଇକିରି ଉଠଲା ପରେ ଏଟା ସନ୍ଧ୍ୟାରେ ମୁଇଁ ବନେଇଛେଁ। ଦେଖୁନ୍, କଢ଼େଇ ବସେଇଛେଁ, ଏଟା ତେଲ୍ ଦେଇଦେଲି, ପିଆଜ ବି ଦେଇଦେଲି, ପିଆଜ ଏଟା ଭାଜି ହେଇଗଲା। ତାପରେ ଏଥିରେ ମିର୍ଚା ଗୁଣ୍ଡ ଟିକେ ଦେଲି, ଆଉ ହଲ୍ଦି ଗୁଣ୍ଡ ଟିକେ ଦେଲି, ଆଉ ବାଇଗନ୍ ଆର୍ ଆଲୁ କାଟିଛେଁ। ସିମ୍ପଲ୍‌ର ଭଜା ବନାମା, କିଛି ନି ଦିଏ, ଖାଲି ହେତ୍କି ଦେମି, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆଉ ନୁନ୍, ଆଉ କିଛି ମସଲା ନି ଦିଏ। ନୁନ୍ ଟିକେ ଏଟା ଦେଲି। ଏଟା ପୁରା ଭଜା ଟାଇପ୍‌ର ହେବା। ଟମାଟୋ ଗୁଟେ କାଟିଛେଁ, ସେଟା ଦେମା। ଟିକେ ଢାପି ଦେମା। ଏ ଟମାଟୋ ଦେଇଦେଲି। ଦେଖୁନ୍, ରାତିରେ ମୁଇଁ ଏଟା ଭାତ୍ ବନେଇଛେଁ, ରୁଟି ନି ବନେଇନ ଆଜି, ଭାତ୍ ବନେଇଦେଲି। ଦେଖୁନ୍, ହେଇଗଲା ଆମର ଭଜା, ବାଇଗନ୍ ଆଲୁ ଭଜା। ସାଙ୍ଗେ ସାଙ୍ଗେ ହେଇଯାଏସି, 5 ମିନିଟ୍ ଲାଗ୍ସି ଇଟା। ବାଇଗନ୍ ଏଭରଟା ବୋଲେ ସେ ଧଲା ଧଲା ବାଇଗନ୍ ଜଲ୍ଦି ସିଝି ଯାଉଛେ। ଆଲୁ ଗୁଟେ ଦେଇଛେଁ, ଆଲୁ ବି ଜଲ୍ଦି ସିଝିଗଲା, ହେଇଗଲା ଆମର ଭଜା। ତାପରେ ଏଟା ମୁଇଁ ଭିତରକେ ଆସ୍ଲି, କପଡ଼ା ଟିକେ ଥିଲା, ଆଜି ଟିକେ ବର୍ଷା ହେଲା, ତ ଅଧା କପଡ଼ା ଶୁଖଲା ଆଉ ଅଧା ନି ଶୁଖି, ହେଥିଲାଗି ଯେତ୍କି ଶୁଖିଛେ ନା, ହେଟାକେ ମୁଇଁ ଚଉତିକିରି ରଖି ଦଉଛେଁ। ଆଉ ଆଜି ବ୍ଲଗ୍ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରବେ ଆଉ କହେବେ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଜି ବ୍ଲଗ୍ ଏନ ଏଣ୍ଡ କରୁଛେଁ ନ, କାଲି ଫିର୍ ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ହେତ୍କି ବେଲ୍ ତକ୍ ବାଏ ବାଏ।